ଗଲା ବର୍ଷ 2022 ମସିହାରେ PWD works department Jharsuguda ତରଫରୁ ତେଲିଡିହି, ଝାରସୁଗୁଡ଼ା ଜିଲ୍ଲାର କିର୍ମିରା ବ୍ଲକର ତେଲିଡିହିନୁ ହଡ଼ାପା ଗାଁ ତକ୍ ହାରାହାରି 4 କିଲୋମିଟର ରାସ୍ତା, ଦୁଇ ଥାକିଆ ରାସ୍ତା ହେଇଥିଲା, ଟୁ ଲେନ୍, ଯେନ୍ଟା କମ୍ପ୍ଲିଟ୍ ହେଇଥିଲା। ଆଉ ଯେନ୍ ରାସ୍ତା ପହେଲା ୱାନ୍ ଲେନ୍ ଥିଲା, ସେଟା ଟୁ ଲେନ୍ ହେଲା। ତ ସେଥିର ସୁରକ୍ଷା ଦୃଷ୍ଟିରୁ ମୁଇଁ ହମ୍ପସ୍ ଦେବା ଲାଗି, ଜାଗା ଜାଗା ଥି ସ୍ପିଡ୍ ବ୍ରେକର ଦେବା ଲାଗି, କାଏଁ ବୋଇଲେ ଇ ରାସ୍ତା ଭିତରେ ଆପଣଙ୍କର ବଜାର ଅଛେ, CHC centre ମାନେ ଅଛେ, ତାରପରେ ସ୍କୁଲ ଅଛେ, ତାରପରେ ବହୁତ ଟି ସ୍କୋୟାର ଅଛେ, ଟି ଆକାରର ଛକ୍ ଅଛେ, ତାରପରେ ଅଣଓସାରିଆ ଗଲି ଇଏଟା ଅଛେ, ଆପଣଙ୍କର ଟର୍ଣ୍ଣିଂ ଅଛେ, ବହୁତ ହି ଖତରନାକ ଟର୍ଣ୍ଣିଂ ମାନେ ଅଛେ। ତ ସେ ଦୃଷ୍ଟିରୁ ମୁଇଁ ଠିକା ସଂସ୍ଥାକେ ବି କହିଥିଲି ହମ୍ପସ୍ ଦେବା ଲାଗି, ଯେନ୍ଟା ବର୍ଷେନୁ ବେଶୀ ହେଲାନ ସେ ହମ୍ପସ୍ ନି ଦେଲେ ସେମାନେ। ତାରପରେ ମୁଇଁ ହମ୍ପସ୍ ଦେବା ଲାଗି କଲେକ୍ଟର ଆଜ୍ଞାକେ ମେ 23 ତାରିଖ ଦିନେ ଗ୍ରିଭାନ୍ସ ଦେଲି କି ଆଜ୍ଞା, ଏନ୍ତା ରୋଡଟା ଏନ୍ତା ଏନ୍ତା ଅଛେ, ଝାରମୁଡ଼ା, ତେଲିଡି ଆଉ ହଡ଼ାପାର ଜାଗା ଜାଗା ଥି ଯେନ୍ଠାନେ ଆପଣଙ୍କର ଯେନ୍ଠାନେ ଉପଯୁକ୍ତ ଜାଗା ଏ ସେନ୍କେ ଆସୁନ୍, ଦେଖୁନ୍, ଯେନ୍ଟା ଉପଯୁକ୍ତ ଜାଗା ଏ ସେ ଜାଗା ଥି ଆପଣ ହମ୍ପସ୍ ଦଉନ୍ ଯେ ଏନକା ଆକ୍ସିଡେଣ୍ଟ ମାନେ ନି ହେବା ବୋଲିକରି, ଯେନ୍ଟା ଛୋଟ ମୋଟ ଆକ୍ସିଡେଣ୍ଟ ବି ହେଇଥିଲା ନ ପହେଲାନୁ। ତ ଏଇ ରାସ୍ତାରେ ଦୁଇ ଚକିଆ, ଚାରି ଚକିଆ ଚଲୁଛେ, ଟ୍ରକ୍ ମାନେ ବି ଚଲୁଛେ। ତ ଏଇ ଦୃଷ୍ଟିକେ ତାର ସେଫ୍ ଲାଗି, ଲୋକମାନଙ୍କର ସେଫ୍ ଲାଗି ମୁଇଁ କହିଲି 23 ତାରିଖ, ମେ 23 ତାରିଖ ଦିନେ। ତାରପରେ କଲେକ୍ଟର ଆଜ୍ଞା ସେଟାକେ କାଣା କରଲେ, ମେ 28 ତାରିଖ ଦିନେ ସେଟାକେ RWD କେ ଦେଲେ। PWD road ଏ, କିନ୍ତୁ ସେଟାକେ RWD road କେ ଦେଇଦେଲେ। RWD ବାଲାକେ ମୁଇଁ ପଚରିକି ଜାନଲି ଯେ ସେଟା ଆମର ଠାନକେ କଲେକ୍ଟର ଆଜ୍ଞା ରେଫରେନ୍ସ ଦେଇଥିଲେ, ଏଇଟା PWD ବୋଇଲେ ଆମେ ଫେର୍ ତାକୁ କହିଥିଲୁ PWD ର କାମ ଏ ବୋଲିକରି। କିନ୍ତୁ ଏଖେନ୍ ତକ୍ ଆଜ୍ ହେଇଗଲା ଜୁନ୍ ମାସ 15 ତାରିଖ, ଏଖେନ୍ ତକ୍ ନେ ହମ୍ପସ୍ ନିହା ବନେ, କେନ୍ସି ଜାଗାରେ ଆପଣ ହମ୍ପସ୍ ନି ପାଅନ୍ତ। ତ କାଲି ସନ୍ଧ୍ୟାରେ, କାଲି 14 ଜୁନ୍ ସନ୍ଧ୍ୟାରେ, ସନ୍ଧ୍ୟା ପ୍ରାୟ 7, 7:30 ବଜେ ତେଲିଡିହିର ଗୋଟେ ଟର୍ଣ୍ଣିଂ ଅଛେ, ବହୁତ ହି ଡେଞ୍ଜରସ୍ ଟର୍ଣ୍ଣିଂ ଅଟେ ସେଟା। ସେନୁ ସିଆଡ଼ୁ ପିଲାମାନେ ଆସୁଥିଲେ, ଦୁଇଟା ପିଲା ଗୋଟେ ବାଇକରେ, ଆଉ ସେ ଟର୍ଣ୍ଣିଂରେ ସେମାନେ ଡେଗେଇ ଦେଲେ ବାଲାନ୍ସ ଫେଲ୍ ହେଇକରି, ଯେନ୍ଥିଲାଗି ଗୋଟେ ପିଲା ସେନେ ସ୍ପଟ୍ ଡେଥ୍ ହେଇଗଲା। ଏତେ ଭୟାନକ ଥିଲା ସେ ମର୍ମନ୍ତୁଦ ସଡ଼କ ଦୁର୍ଘଟଣା ଥିଲା, ସେନେ ସ୍ପଟ୍ ଡେଥ୍ ହେଇଗଲା ଗୋଟେ ପିଲା। ଆଉ ଗୋଟେ ପିଲାଟା ହସ୍ପିଟାଲାଇଜ୍ ଅଛେ, ଏଖେନ୍ ତକ୍ ସେ କାଣା ହେଲା ମୁଇଁ ଟିକେ ନି ଜାନି। ତ ଇ ଯେନ୍ ଦୁଇଟା, ଗୋଟେ ଯେନ୍ ମରଣ ସାଙ୍ଗେ ଲଢ଼େଇ କରୁଛେ, ଆଉ ଯେନ୍ ଗୁଟେର ଜୀବନ ଗଲା, ଯେନ୍ ତାଙ୍କର ପରିବାରର ଯେନ୍ ଭବିଷ୍ୟତ, 15 ବର୍ଷ ଗୋଟେ ପିଲା, ତାଙ୍କର ଯେନ୍ ଭବିଷ୍ୟତ ଗୋଟେ ପଲେଇଗଲା ପରିବାରର, ସେଥିଲାଗି ଦାୟୀ କିଏ? PWD ବାଲା ଦାୟୀ ଏ କି କଲେକ୍ଟର ଆଜ୍ଞା ଦାୟୀ ଅଛେ? ସୁନୀଲ ନରବନେ ଆଜ୍ଞା, ଆବୋଲି ସୁନୀଲ ନରବନେ, କଲେକ୍ଟର, ଝାରସୁଗୁଡ଼ା କଲେକ୍ଟର। ତ ଏଥିଲାଗି ମୁଇଁ ଜିଲ୍ଲା ପ୍ରଶାସନକେ ପୁରାପୁରି ଦାୟୀ କରବି। ଆର୍ ଜିଲ୍ଲା ପ୍ରଶାସନ ହିଁ ଇ ଆକ୍ସିଡେଣ୍ଟ ଲାଗି ଦାୟୀ ଏ। ଯଦି ହମ୍ପସ୍ ବନେଇ ଦେଇତେ ତା ଏତ୍କି ଦିନ ଭିତରେ, ମୁଇଁ ଯେନ୍ ଲେଖିକିରି ଦେଇଥିଲି, ଆଜ୍ଞାକୁ ଅନୁରୋଧ କରିଥିଲି କି ଏତ୍କି ଦିନ ଭିତରେ ଯଦି ସେମାନେ ପ୍ରପର ଇନଭେଷ୍ଟିଗେସନ କରିକି ଯଦି ହମ୍ପସ୍ ବନେଇ ଦେଇତେ, ତ ବୋଧେ ସେ ଆକ୍ସିଡେଣ୍ଟଟା ନି ହେଇଥିତା, ଯେନ୍ ଲାଗି ଗୋଟେ ଛୋଟ ଜୀବନ, ଛୋଟ ପିଲାର ଜୀବନ ନି ଯାଇଥିତା। ତ ଏଇ ଦୁର୍ଘଟଣା ଲାଗି ଯେନ୍ ଜୀବନ ହାନି ହେଲା, ସେଥିଲାଗି ଝାରସୁଗୁଡ଼ା ଜିଲ୍ଲା ପ୍ରଶାସନ ହିଁ ଦାୟୀ ଏ। ଧିକ୍କାର ଏନ୍ତା ଜିଲ୍ଲା ପ୍ରଶାସନ।